ଜୁହାର। ଗଜିରା ଦିଶୁଛେ? ବର୍ଷା ମାସ ଆଇଲେ ଅକବା ଗଛ୍ ଇରା ବଢି ଯିସି ଦେଖବ ସବୁଆଡେ। ଆମର ଆଡେ ତ ଲଟା ବୁଦା ଯାହା ଥିସି ସବୁ ବାହାରି ଯିସି। ବଢିଆ ବି ଲାଗ୍ସି ନା, ଗ୍ରୀନ ଗ୍ରୀନ ସବୁ ଦିକେ। ଆଉ ଆଜ୍ ରବିବାର ଏ। ବାଦଲିଆ କରିଛେ, କେତେବେଲେ ବି ପାଏନ୍ ଆସିପାରେ। ପାନି ଠିକ୍ ନା ନିନ, ଯେତେବେଲେ ମନ କରଲା ହେତ୍କି ବେଲେ ଆସୁଛେ। ଆଉ ଆଜ୍ ଟିକେ ଛାୟା ବାଦଲ ଛାୟା ବାଦଲ କରୁଛେ କିନି, ବେଲେ ଆଏକ୍ ତେ ଲୁମି ବି ହେଇଯାଉଛେ ବା ଉପରକେ ଦେଖଲେ। ଘରକେ ଯାଉଁ। ଆଜ୍ ମୁଇଁ କିନି ଆପଣମାନଙ୍କର ସାଙ୍ଗେ ଗୁଟେ କଥାଟେ ସେୟାର କରବି ମୋର ଚ୍ୟାନେଲର କିଛି। ଟାଇମ୍ ଟି ଦେଇ ଦଉଁ। ଏନେ ବାବୁ ଆଉ ତାର ବାପା କାମ କରୁଛନ୍ ଯେ। Let me maybe focus on the light. We'll see. Okay? One second. ଆଉ କେନ୍ତା ଟେଡିକେ ପକେଇଛେ, ଆଉ ହାତୀକେ ବି ପକେଇ ଦେଇଛେ। ଆମେ ଏଇ ଘରକେ ଯାଉଁ। ଟିକେ ବେଲେ କଥା ଲାଗିବି ପହଲେ ଆପଣମାନଙ୍କର ସାଙ୍ଗେ, ତାରପରେ ମୁଇଁ ଅଲଗା ବୁତା କରବି। ତଲେ ବସୁଛେଁ, ଏଇଟା ବେଡ୍ ଏ। ତଲେ ଗୁଟେ ବେଡ୍‌ଟେ ରଖିଛୁଁ। ଏନ୍ତା କଲେ ଦିଶବା କେଁ? ହଁ, ତଲେ ଗୁଟେ ବେଡ୍‌ଟେ ରଖିଛୁ ଇ ଘରେ, ଆଉ ସେ ଘରେ ଆମର ବେଡ୍ ଅଛେ। ଏଇ ନାଇଟ୍ ଡ୍ୟୁଟି ପଡୁଛେ ଆଉ ମର୍ଣ୍ଣିଂ ଡ୍ୟୁଟି ପଡୁଛେ ବୋଲେ ଇ ଘରେ ତାପରେ ଶୋଉସନ୍ ଆଉ କାମ କରସନ୍ ତାଙ୍କର। କାଏଁ କି ମର୍ଣ୍ଣିଂ ସିଫ୍ଟ ଥି ବି ବଢିଆ କନ ଉଠି ଲାଗ୍ସି, ହେଥିର୍ ଲାଗି ଅଲଗା ତାଙ୍କର ଡେରା ଡାଙ୍ଗେନ କରିଦେଇଛନ୍ କହ। ଆଉ ମୁଇଁ କହେବି କହୁଥିଲି ମୋର୍ ଜଏନ୍ ବଟନ ବିଷୟ ଟିକେ। ମୋର୍ ଜଏନ୍ ବଟନ ଆସିଗଲା, ବହୁତ ଖୁସିର କଥା, ଖୁସି ଲାଗୁଛେ ଟିକେ। ଏଖେନ୍ କିନି ପଲେଇ ଆଉଛେ ସମସ୍ତଙ୍କର, ହେନ୍ତା ନି ହୁଏ କି ନି ଆସେ। ଆଉ ହେଟା କିନି ଜଏନ୍ ବଟନଟା ଆଉ ଆମର ମାନଙ୍କର ଲାଗି ଆଉ ଆପଣ ମାନଙ୍କର ଲାଗି, ଦୁହି ଏକର ଲାଗି ଏ, ମାନେ ୟୁଟ୍ୟୁବର ଲାଗି ବି ହେ ଆଉ ଭିଉଅର୍ସ ମାନଙ୍କର ଲାଗି ବି ହେ। ବହୁତ ଲୋକ ତ ଜଏନ୍ ବଟନ ବିଷୟ ଟିକେ କହିଛନ୍, ମୁଇଁ ଟିକେ ମୋରଟା କହି ଦଉଛେଁ। ଦେଖ, ଜଏନ୍ ବଟନ ଥି କିନି, ଜଏନ୍ ବଟନ ଥି ଜଏନ୍ କରବା ବେଲେ କିନି, ଦେଖ, ଆମର ମାନଙ୍କର ସାଙ୍ଗେ ଭଲସେ କହିଲେ କିନି ପର୍ସନାଲି ବି କଥା ଲାଗି ପାରବ, ଯେନ୍ ମାନେ କଥା ଲାଗବାର ଲାଗି ଚାହୁଁଛନ୍। ଆଉ ଯେନ୍ ଆମେ ଲାଇଭ୍ ଆଇସୁ ବେଲେ ବହୁତ ସାରା କମେଣ୍ଟ ଆଇସି ଦେଖବ ଏକା ସାଙ୍ଗେ, ଆଉ ବହୁତ କିଛି କମେଣ୍ଟ କିନି ପଲେଇ ଯାଉଥିସି, ପଢି ନି ପାରୁ ଆମେ। ଆଉ ବହୁତ ଲୋକ କହୁଥିସନ୍, "ମୋରଟା ଟିକେ ପଢ ଗୋ, ମୋରଟା ଟିକେ କହ ଗୋ" କହିକିରି। ବେଲେ ହେ ଜଏନ୍ ବଟନ ଥି କି ଯଦି ଜଏନ୍ କରବେ କିନି, ହେଲେ ହେଟା ନିଜେ ଜଏନ୍ କରିଥିବେ ବେଲେ ହେ ଆପଣ ମାନଙ୍କର କମେଣ୍ଟଟା କିନି ନି ପଢବା ତକ୍ କିନି ଉପର କେ ନି ଯାଏ, ରହିଥିବା ନ। ଆଉ ହେଟା ଆପଣ ମାନେ ଆଉ ଆମେ ଦେଖି ପାରମୁ ହେଟା ଖାଲି। ମାନେ ଯେନ୍ ମାନେ ଜଏନ୍ କରବେ ହେମାନଙ୍କରଟା ଦିଶବା, ଆଉ ବାକି ଲୋକରଟା ହେନ୍ତା ଦେଖିବେ କିନ୍ତୁ ନି ଦିଶେ। ଆଉ ବହୁତ ଲୋକ ଦେଖବ ବଡ ବଡ ଟେକ୍ନିକାଲ ମାନଙ୍କର ଟିକେ ହେନ୍ତା ହେସି, ମୁଇଁ ଦେଖିଛେଁ। ଆଉ ଜଏନ୍ ବଟନ ଥି ଜଏନ୍ କରବାଟା ବହୁତ ସହଜ ଏ। ଆଉ ଗୁଟେ କଥା, ହେଟା ବି ହେବା। ଆଉ ଯେନ୍ ମାନେ ଆମର ବ୍ୟାକ୍ କ୍ୟାମେରା, ମାନେ ମୁଇଁ ୟୁଟ୍ୟୁବ ଥି ଯେନ୍ଟା କରୁଛେଁ, ତାର ବାହାରେ ମୁଇଁ କାଣା କାଣା କରୁଛେଁ ଯେ କିନି ହେଟା ବି ଜାନି ପାରବେ ଆପଣ ମାନେ। ଆଉ ଗୁଟେ ଏ ଥିସି, କମ୍ୟୁନିଟି ଥିସି, ହେତିକେ ବି ଆମେ ଯେନ୍ଟା ଏ କରମୁ କିନି ପହଲା କରି ଆପଣ ମାନଙ୍କର ନେ ଯାଇ ପାରବା, ଯେନ୍ ବିଷୟ ଥି ବି ହଉ। ଆଉ ହେଟା ବି ଯାଇ ପାରବା। ଆଉ କିନି ଏ ଜଏନ୍ ବଟନ ଥିକେ ଜଏନ୍ କରବାଟା ବହୁତ ସହଜ ଏ। ଦେଖବ, ହେ ଯେନେ ସବସ୍କ୍ରାଇବ କରସ, ହେତାର ପାଖେ ଚ୍ୟାନେଲର ନାଁ ଥିସି ଆଉ ସବସ୍କ୍ରାଇବ ଲେଖା ହେଇଥିସି ଲାଲ ବଟନ ଥିକେ, ଆଉ ହେଇ ପାଖେ ଏଖେନ୍ ଜଏନ୍ ଲେଖା ହେଇଛେ ବ୍ଲୁ ଅକ୍ଷର ଥିକେ, ବ୍ଲୁ କଲର ଥିକେ, ବେଲେ କିନି ହେଟା କିନି ଜଏନ୍ ବଟନ ଏ। ଆଉ ହେତିକେ କ୍ଲିକ କରବ ବେଲେ ବହୁତ ସାରା ଅପସନ ବାହାରବା ଦୁଇ ତିନିଟା। ଆଉ ହେତିକେ କିନି ପଇସା ପେ କରିକି ଲାଗ୍ସି। ଆଉ ମୁଇଁ ପଇସା ରଖିଛେଁ 59 ଟଙ୍କା, ମାନେ ଟଙ୍କାଟେ କମ 60 ଟଙ୍କା। ଆଉ ଯେ ବି ଚାହେବେ ହେଲେ ଆରାମ ସେ ଜଏନ୍ କରି ପାରବେ। ହେ ହିସାବ ଥି ମୁଇଁ ରଖିଛେଁ, ଏଟା ନିଜର ନିଜର ଇଚ୍ଛା ଏ, ପଇସା ତୁମେ କେତେ ରଖବଟା ବେଲେ ହେଟା ନିଜର ଉପରେ ଏ କରସି। ମୁଇଁ ରଖିଛେଁ 60 ଟଙ୍କା, କାଏଁ କି ମତେ ବହୁତ ଲୋକ କହିଥିଲେ କି ମୋର୍ ଲିଙ୍କ ଟିକେ ସେୟାର କରିଦେବ, ସେୟାର କରିଦେବ କହିକିରି। ବେଲେ ସମସ୍ତେ କମ ଥିଲେ କିନି ସମସ୍ତେ କରିପାରବେ ଆରାମ ସେ, ହେଥିର୍ ଲାଗି ବୋଲିକିରି ମୁଇଁ କମ ରଖିଛେଁ। ଆଉ ଯେନ୍ ମାନେ ମୋର୍ ସାଙ୍ଗେ ପର୍ସନାଲି କଥା ହେବା ଲାଗି ବି ବହୁତ ଲୋକ ଚାହେଁସନ୍, ବେଲେ ସେମାନେ ବି ଏଖେନ୍ କଥା ଲାଗି ପାରବେ କହ, ହେ ତାର ଏଇ ଜଏନ୍ ବଟନ ଦ୍ୱାରା। ବେଲେ ହେଟା ହେ ସୁବିଧା ହେ। ଆଉ ହେଟା କିନି ଡେବିଟ୍ କାର୍ଡ କି କ୍ରେଡିଟ୍ କାର୍ଡ ହେନୁ ହେଇପାରବା। ଯଦି ହେଟା କ୍ଲିକ୍ କରବେ ବେଲେ ହେନେ ତୁମର ନାଁ ମାଗବା, ତାରପରେ ତୁମର କାର୍ଡ ନମ୍ବର ମାଗବା, ଯେନ୍ଟା କି ଡେବିଟ୍ କାର୍ଡ, କ୍ରେଡିଟ୍ କାର୍ଡ। ଆଉ ହେଟା ପୁରା ସେଫ୍ ହେ, ଇଟା ସବୁ ଗୁଗଲ କରୁଛେ, ଆଉ ଅଲଗା ଲୋକ କେହି କିଛି କରି ନି ପାରନ୍। ଯେନ୍ତା ଆମେ ATM ନୁ ପଇସା ଭରାସୁଁ କି ପେଟିଏମ୍ ଥି ପଇସା ଦେସୁଁ ବେଲେ କିନି ହେ, ଯେନ୍ତା କି ଗୁଗଲ ପେ ହେସି ସବୁ ହେ, ଯେନ୍ତା ପଇସା କଟସି ହେ ହିସାବରେ କଟବା। ଆଉ ସବୁନୁ ଭଲ କଥା ଇଟେ, ଯେନ୍ତା କି ଇ ମାସେ ନେଲ, ମେମ୍ବରସିପ ନେଲ, ତାରପରେ ଆଇବା ମାସେ ତୁମକେ ଭଲ ନି ଲାଗଲା ହେଲେ ତୁମେ କାଟି ବି ପାରବ, ସେଟାକେ ଡିଲିଟ ବି କରି ପାରବ, ମାନେ ମେମ୍ବରସିପ କାଟି ବି ପାରବ। ଏଟା ଗୁଟେ ଭଲ ଜିନିଷ ହେ। ମନ ନି ଲାଗଲା ତ ନି କର, ଆଉ ମନ ଲାଗଲା ତ କର। ଆଉ ଗୁଟେ ବଣ୍ଡିଙ୍ଗ ହେଇଯିସି ଏ ଭିତରେ ଦେଖ। ଆଉ ଯେନ୍ତା ଯେନ୍ତା ମାନେ ଇ ମାସେ କରଲ ବେଲେ କିନ୍ତୁ ତୁମେ ନ୍ୟୁ ମେମ୍ବର ଥିକେ ଗୁଟେ ଅଲଗା କଲର ର ଆଇବା ହେ, ତାରପରେ ନେକ୍ସଟ ମନ୍ଥ ଥିକେ ଅଲଗା କଲର ର, ମାନେ ବ୍ୟାଜ୍ ବଦଲତେ ଯିବା। ଆଉ ଯେତେବେଲେ ପୁରା ପରମାନେଣ୍ଟ ହେଇଯିବ, ବର୍ଷେ, 6 ମାସ, 2 ବରଷ ଥିକେ ବେଲେ ଗୁଟେ ପୁରା ପରମାନେଣ୍ଟ ହେଇଯିବା। ଆଉ ଆପଣଙ୍କର ଆଉ ଆମର ଭିତରେ ଗୁଟେ ହେଟା ବଣ୍ଡିଙ୍ଗ ହେବା। ଆଉ ଇନୁ ଜଣା ପଡସି କି ଆମର ଚ୍ୟାନେଲ ଟିକେ ଟିକେ ଗ୍ରୋ କରୁଛେ, ଟିକେ ଟିକେ ବଢୁଛେ। ଆଉ ଇଟା ସବୁ ସମ୍ଭବ ହଉଛେ ଆପଣ ମାନଙ୍କର ଲାଗି। ଆପଣ ମାନେ ଭିଡିଓ ଦେଖୁଛନ୍ ଆଉ ସବସ୍କ୍ରାଇବ କରୁଛନ୍, ଲାଇକ୍ କରୁଛନ୍, କମେଣ୍ଟ କରୁଛନ୍ ବେଲେ ୟୁଟ୍ୟୁବ ବି ଆମକେ ସପୋର୍ଟ କରୁଛେ। ଯାହାର ଭିଡିଓ ଯେତକି ହେସି କିନି ହେତକି ଉପରକେ ନେସି ୟୁଟ୍ୟୁବ ବି ସେଟାକେ, ବେଲେ ୟୁଟ୍ୟୁବ ବି ଆମକେ ହେତକି ଫେସିଲିଟି ଦଉଛେ କହ। ବେଲେ thank you ସମସ୍ତଙ୍କୁ। ଆଉ ଫିର ଆଜିର ଭିଡିଓକେ କଣ୍ଟିନ୍ୟୁ କରୁ। ଏଇଟା ଝୁରି ଆନିଛନ୍, ଆଉ ଝୁରିକେ ଧୁଇ ଧୁଆ କରି ହଲ୍ଦି ନୁନ୍ ଦେଇକରି ଏଇଟା ସାନି ଦଉଛେଁ। ଆଉ ମୁଇଁ ସୋର୍ଷୋ ଆଉ ଜିରାକେ କିନି ବତରେଇ ଦେଇଥିଲି, ବତରେଇ ଦେଲେ ବଢ଼ିଆ ବାଟି ହେସି। ଆଉ ଲେସୁନ୍କେ ବି ପାଏନ୍ ଥି ଦେଇ ଦେଇଥିଲି। ଲେସୁନ୍କେ ପାଏନ୍ ଥି ଦେଇଦେବ ବେଲେ କିନି ବଢ଼ିଆ ସେ ଛାଡ଼ି ଯିସି, ଜଲ୍ଦି ନୁ ହେସି। ନାହେଲେ ଏନ୍ତା ଗୁଟେ ଗୁଟେ ଉଚଲଉଥିବ ବେଲେ କିନି ଟାଇମ୍ ଲାଗ୍ସି। ଆଉ ମୁଇଁ ଆଘୁନୁ ଉଚଲେ ଉଚଲା କରି ନି ରଖେଁ, ଘରେ ତ ରହେସି, ଘରେ ହିଁ ରାନ୍ଧସି। ମାନେ ଘରେ ହିଁ ରହେବାରେ ଆଉ ରାନ୍ଧବାରେ ବେଲେ କାଏଁ କରି ଉଚଲେଇକି ରଖବି କହେସି। ଆଉ ପାଏନ୍ ଥି ଏନ୍ତା ଟିକେ ଦେଇଦେବ ବେଲେ ଜଲ୍ଦି ନୁ ହେଇଯିସି। ଆଉ ଇଆଡ଼େ ତେଲ୍ ବି ବସେଇ ଦେଇଛେଁ। କାଏଁଯେ କି ଭାଜବାରଟା ଗୁଟେ କିନି ବେଶୀ ଟାଇମ୍ ନେସି। ଦେଖବ ଝୁରିକେ, ଝୁରି ରାନ୍ଧବ ବେଲେ କିନି ରାନ୍ଧବାରଟା ବେଶୀ ଟାଇମ୍ ନି ନିଏ, ଇ ଝୁରିକେ ଭାଜବାରଟା ବେଶୀ ଟାଇମ୍ ନେସି। ବେଲେ ଇଟା ମୁଇଁ ଝୁରିକେ ଦେଇ ଦଉଛେଁ। ଆଉ ଯେନ୍ତା ଲାଲ୍ କରିକିରି ଭାଜସୁଁ ହେନ୍ତା ଭାଜବି। ସବୁ ତ ଭାଜବାରଟା ଭାଜିକେ ଯେ ଲାଗ୍ବା, ସବୁ ଟିକେ ଟିକେ ଯେନ୍ତା ଲାଲ୍ ହେବା ଦୁହି ଆଡ଼େ। ଆଉ ତେଲ୍ଟା ଟିକେ ଗରମ୍ ଥିବା ଆଉ ଟିକେ ବାଗିର୍ ନୁନ୍ ପକେଇ ଦେଇଥିବ କିନି ତେଲ୍ ଥି ହେଲେ ନି ଲଟ୍କେ। ନୁନ୍ ନି ଲଗାଲେ ବି କିନି ତେଲ୍ଟା ଗରମ୍ ଥିବା ହେଲେ ନି ଲଟ୍କେ। ଆଉ ଇ ଥୁରେ ଦିନ୍ ଆମେ ଖାଏମୁ, ନୂଆଖାଇ ପରେ ନି ଖାଉଁ ଫେର୍ ମାସେ 2 ମାସ୍। ଝୁରି ଶିକାର୍ 2 ମାସ୍ କହ, ସେନୁ ତ ଦଶରାନୁ କାର୍ତ୍ତିକ୍ ପଲେଇ ଆଏବା ବେଲେ କିନି ଆମେ ଏଥର ସବୁକେ ଏଖେନ୍ ଟିକେ, ସବୁ ଟିକେ ଟିକେ ଖାଇଦେମୁ କହ। ଆଉ ନୂଆଖାଇ ପରେ ଆମର୍ କଲସ୍ ବସ୍ସି, ହେଥିର୍ ଲାଗି ଆମେ ନି ଖାଉଁ। ବେଲେ ପୁରା ଦଶରା ମାସ୍ ସାରା ନି ଖାଉଁ। ତାର୍ ପରେ ସେ କାର୍ତ୍ତିକ୍ ପଲେଇ ଆଏବା, ସେନୁ ଦଶରା ସରବା, ଟିକେ ଦିନେ 2 ଦିନ୍ ଖାଇ ହେବା ବୋଧେ ପୁନି, ସେନୁ ତ ନି ହେ। ଆଉ ଇଆଡ଼େ ଦେଖ, ମିର୍ଚା ମୁଇଁ ଭରେଇଛେଁ, ପାତଲଘଣ୍ଟା କାଟି ପକେଇଛେଁ, ଉଇଲ୍ ବି ଭରେଇଛେଁ। ଆଉ ମିର୍ଚା ଆଉ ଉଇଲ୍କେ କାଟି ପକାସି। ଆମେ ଶୁଖା ମିର୍ଚା ନି ବାଟି, ମୁଇଁ ଶୁଖା ମିର୍ଚା ଯେତ୍କି ହେଇପାରବା କିନି କମ୍ ବାଟ୍ସି କି କମ୍ ଖାଏବାର୍ ଲାଗି ଚେଷ୍ଟା କରସି। ଆଉ ଇ କଲର୍ ମିର୍ଚା ବି ମୁଇଁ ୟୁଜ୍ ନି କରିଥି, ଯେନ୍ ଲାଲ୍ ଗୁଣା କଲର୍ ମିର୍ଚା, ହେଟା ଏଥର ବ୍ୟବହାର୍ କରୁଛେଁ। ବହୁତ୍ ଲୋକ୍ କହେଲେ ବେଲେ ହିଁ ବ୍ୟବହାର୍ କରୁଛେଁ, ଟିକେ ଲଗାବ କିଛି ନି ହେ କଲର୍ ଲାଗି କହେଲେ ବେଲେ। ଆଉ ହେଟା ମୁଇଁ ବହୁତ୍ କମ୍ ଲଗାସି, ହେଟା କଲର୍ ଲାଗି ଖାଲି। ଆଉ ଜଲବାର୍ ଲାଗି ହେଲେ କିନି ମୁଇଁ ଯେତ୍କି ହେଇପାରବା କଞ୍ଚା ମିର୍ଚା ହିଁ ଖାଏସୁଁ, ଆଉ ଲାଲ୍ ମିର୍ଚାକେ ବହୁତ୍ କମ୍ ଇଏ କରସି। ଆଉ ହେଟା ନି ଖାଇବାର୍ କଥା ଲାଲ୍ ମିର୍ଚା ବେଶୀ। ଆଉ ଉଇଲ୍କେ କାଟି ପକାଲି, ଆଉ ଏନ୍ତା ରମ୍ଦି ଦେବ ବେଲେ କିନି ବଢ଼ିଆ କୁଲି କୁଲି ଖୁଲି ହେଇଯିସି ବେଲେ କିନି ବଢ଼ିଆ ଭାଜଲା ବେଲେ ବଢ଼ିଆ ହେସି, ନାହେଲେ ଦେଖବ ଉଇଲ୍ଟା ଲଟ୍କି ଯାଇଥିସି। ତାର୍ ଲାଗି ମୁଇଁ ଏନ୍ତା ଟିକେ ଟିକେ ଇଏ କରିଦଉଛେଁ ବେଲେ ବଢ଼ିଆ ସେ କୁଲି କୁଲି ଯେନ୍ କଲି ଲେଖେ ହେଇଥିସି ହେଟା ଖୁଲି ଯିବା ହେଲେ ଭାଜଲା ବେଲେ ଟିକେ ସୁବିଧା ହେବା କହିକିରି। ଆଉ ଏଇଟା ଦେଖ, ସବୁ ରେଡି କରି ପକେଇଛେଁ। ଉଇଲ୍, ମିର୍ଚା, ପାତଲଘଣ୍ଟା ଆଉ ମସଲା ବି ବାଟି ଆନି ହେଇଛେଁ। ମସଲା ଥି ତ ଲେସୁନ୍, ଅଦା ଆଉ ସୁର୍ସୋ, ଜିରା। ଆଉ ଇଟା ଝୁରିକେ ବି ସବୁ ଭାଜି ପକେଇଛେଁ। ଆଉ ମୁଇଁ ହେଇ କଢ଼େଇ ଥିନ ରାନ୍ଧି ପକାବି, ଯେନ୍ କଢ଼େଇ ଥିକେ ତେଲ୍ ଭାଜିଥିଲି, ଝୁରିକେ ଭାଜିଥିଲି, ତେଲ୍ ଭାଜିଥିଲି କହୁଛେଁ। ଆଉ ଦେଖ, ହେଇ ଟିକେ ତେଲ୍ ଅଛେ ନୁ ଏଇଟା ବସେଇଦେଲି। ଆଉ ମୁଇଁ ଅଲଗା କଢ଼େଇ ନି କରେ, ହେଇ ଯେନ୍ ଥିକେ ଝୁରି ଭାଜସି କିନି ହେଇ ଥିକେନ ଭାଜି ଦେସି। କେତେ କରୁଥିବ ଆଉ ହେଇ ଭିତ ହେଇ ତେଲ୍ ଥିସି। ଆଉ ଇଟା ତେଜ୍ ପତର୍ ଗୁଟେ ଦଉଛେଁ ଖଣ୍ କରିକିରି। ଆଉ ଯେତ୍କି ବି ଶୁଖା ଏନ୍ତା ଗରମ ମସଲା ଦେଲେ ବି ବନସି, ଇଲାଇଚି ହେଗେରା ବି ଦେଲେ ବି ବନସି। ଯେ ମୁଇଁ ଖାଲି ତେଜ୍ ପତର୍ ଦେବି ଆଉ ନି ଦିଏଁ କିଛି। ଜିରା ଜୁରି ଦେସନ୍ ବି, ଜିରା ବି ଦେଲେ ଭଲ୍ ଲାଗ୍ସି। ଯେ ମୁଇଁ ନି ଦେବାର୍। ଆଉ ତାର୍ ପରେ ଉଇଲ୍‌କେ ଦେଇଦେବି, ଯେନ୍ ଉଇଲ୍‌କେ କାଟିକିରି ରଖିଛୁଁ ଆମେ। ଆଉ ମୁଇଁ କାଲିନୁ କହିଥିଲି କି ମୋର୍ ଭିଡିଓ ଥି କି ମୁଇଁ ଉଇଲ୍ କାଁଜେ ଏତେ ଏତେ ଲଗଉଛେଁ କହେବି କହିକିରି, ଆଉ ଆଜ୍ କହେବି ହେଟା। ଆଉ ଉଇଲ୍ ସବୁ ଦେଇ ଦଉଛେଁ, ଆଉ ଉଇଲ୍‌କେ ଭଲ୍ କରି ଭାଜ୍ମା। ଭଲ୍ କରି ଭାଜ୍ମା କହିଲେ ପୁରା ଲାଲ୍ ହେବା ତକ୍ ଭାଜ୍ମା କହ। ଆଉ ଏନ୍ତା କିନି, ଏନ୍ତା ଲମ୍ବା ଲମ୍ବା କାଟ୍ବ ହେଲେ ବି କିନି ଉଇଲ୍‌ଟା ବଢ଼ିଆ ଭାଜି ହେସି, ଆଉ ଭଲ୍ ବି ଲାଗ୍ସି ଶାଗ୍ ତୁନ୍ ଥି ବି। ଆଉ ଇଟା ମିଡିୟମ୍ ଅଛେ ଗ୍ୟାସ୍, ଆଉ ଭାଜୁଛେଁ ମୁଇଁ ଇଟା। ଆଉ ଦେଖ, ଟିକେ ଟିକେ ସଫ୍ଟ ହେଇଆଇଲାନ। ଆଉ ଇଟା ଆଉ ଟିକେ ଲାଲ୍ ହେବା। ଆଉ ଅଦା ରସୁନ୍‌କେ ଅଲଗା ବାଟିଥିଲେ ବି ହେସି, କିନ୍ତୁ କେତେ ଥର୍ ଥର୍ ବାଟୁଥିବ ବେଲେ ମୁଇଁ ଏକା ସାଙ୍ଗେ ବାଟି ଦେଇଛେଁ। ଆଉ ଆମେ ତ ଆମର୍ ଆଡ଼େ ହେନ୍ତି ବାଟ୍ସୁଁ, ସବୁକେ ଗୁଟେ ଥି ଦେଇକିରି ବାଟ୍ସୁଁ, ହେନ୍ତା ଅଲଗା ଅଲଗା ନି ବାଟୁଁ। ଆଉ ଦେଖ, ଲାଲ୍ ହେଇ ଆଇଲାନ, ଉଇଲ୍‌ଟା ଭଲ୍ କରି ଭାଜି ହେଇଗଲାନ। ହେଲେ ମୁଇଁ ଏଖେନ୍ ଟିକେ ଗ୍ୟାସ୍‌କେ ସିମ୍ କରିଦେବି ଆଉ ଲଗାବି ଶୁଖା ମସଲା। ଶୁଖା ମସଲା କହିଲେ ହଲ୍ଦି ହୁଲ୍ଦା କହ, ଆଉ ହଲ୍ଦି ଗୁଣା ଟିକେ ଲଗାବି, ଆଉ ଯେନ୍ ଲାଲ୍ ମିର୍ଚା ଗୁଣା କଲର୍ ଲାଗି ଏଇଟା ଟିକେ ବାଗିର୍ ଲଗଉଛେଁ। ଆଉ ଏନ୍ତା ତେଲ୍ ଥି ଲଗାବ କିନି ଇଟା ବେଲେ ବଢ଼ିଆ କଲର୍ ଆଏସି। ଭଲ୍ କରି ଇଟା ମିଶେଇ ଦଉଛେଁ। ଆଉ ତାର୍ ପରେ ଲଗାମା ଆମର୍ ପାତଲଘଣ୍ଟା, କଞ୍ଚା ମିର୍ଚା। ଆଉ ହେ ସୁରା ସୁରି ପାତଲଘଣ୍ଟା ବି ଲଗେଇ ଦଉଛେଁ। ପାତଲଘଣ୍ଟା ଦେଖ, ଝୁରିଟା ଭାଜି ହେଇଯାଇଛେ ବେଲେ ଇ ମସଲା ଟିକେ କଷି ହେଲେ ହେଲା ଏ। ବେଲେ ପାତଲଘଣ୍ଟାଟା ଟିକେ ବେଶୀ ବେଲ୍ ବି ନି ଲାଗେ, ଜଲ୍ଦି ନୁ ବି ହେଇଯିସି। ଆଉ ପାତଲଘଣ୍ଟାକେ ଇଟା ଦେଇଦେଲି, ଆଉ ଟିକେ ବାଗିର୍ ଏନ୍ତା ମିଡିୟମ୍ କରିକିରି ଗ୍ୟାସ୍‌କେ ଭାଜି ଦଉଛେଁ। ଯେନ୍ତା ପାତଲଘଣ୍ଟାଟା ସଫ୍ଟ ହେଇଯିବା ଆଉ ଛିଲକା ଛୁଲକିଟା ପୁରା ଗୁଦା ଗୁଦା ହେଇଯିସି କିନି, ବାହାରି ଯିସି, ହେଟା ଭଲ୍ ଲାଗ୍ସି। ଏନ୍ତା କେଚି କୁଚା ଦେବ ବେଲେ ମିଶି ଯିସି କହ, ଆଉ ଏନ୍ତା ମିଶେଇ ଦେବ ବେଲେ କିନି ଝୋଲଟା ହେଲେ ଟିକେ ବହଲ୍ ହେସି। ଆଉ ଇଟା ହେଇଗଲାନ। ଆଉ ଏଥିକେ ମୁଇଁ ଏଖେନ୍ ଯେନ୍ ବାଟିକି ରଖିଥିଲି ମସଲା, ହେଟା ଦେଇ ଦଉଛେଁ, ସୁର୍ଷୋ। ଆଉ ଝୁରି ରାନ୍ଧବ ଆଉ ସୁର୍ଷୋ ଟିକେ ନି ଦେବ ହେଲେ ଭଲ୍ ନି ଲାଗେ। ଆଉ ହେନ୍ତା କହେସନ୍, ଆଉ ଭଲ୍ ବି ଲାଗ୍ସି। ଝୁରି ଥି କିନି ସୁର୍ଷୋ ହିଁ ଦେଲେ ଭଲ୍ ଲାଗ୍ସି। ଆଉ ଇଟା ମୁଇଁ ନୁନ୍ ବି ଦେଇଦେଲି, ସ୍ୱାଦ ଅନୁସାରେ ନୁନ୍ ବି ଏଖେନ୍ ଦେଇ ଦଉଛେଁ, ତାକି ମସଲା ସାଙ୍ଗେ ଇ ସବୁ ପାତଲଘଣ୍ଟା ଗୁଟି ସବୁ ଭଲ୍ କରି ସିଝି ଯିବା ଆଉ ଭଲ୍ କରି ହେଇଯିବା। ଆଉ ଯେନ୍ ଗିନା ଥିକେ ମୁଇଁ ମସଲା ବାଟିକି ରଖିଛେଁ, ହେଟା ଟିକେ ଧୁଇକରି ଏଖେନ୍ ଟିକେ ବାଗିର୍ ପାଏନ୍ ଦେଇଦେବି ଏଥିକେ, 2-3 ଚାମୁଚ ଲେଖେ। ଦେଖ, କେତେ ବଢ଼ିଆ ମସଲାଟା ପୁରା ବଢ଼ିଆ ଦିଶୁଛେ। ଆଉ ପାଏନ୍ ଟିକେ ବାଗି ଦେଇ ଦଉଛେଁ ମସଲା ସାଙ୍ଗେ, ମସଲାଟା କାଁ ଯେ ଖଏତ୍ ହେବା କହିକିରି ଧୁଇ ଧୁଆ କରି। ଆଉ ଏଇଟାକେ କିନି ଏଖେନ୍ ଟିକେ ବାଗିର୍ ଭାଜ୍ମା। ଏଇଟା ବେଶୀ ବେଲ୍ ନି ଭାଜି ଲାଗେ, ସୁର୍ଷୋକେ ବେଶୀ ବେଲ୍ ନି ଭାଜୁ। ଆଉ ମୁଇଁ ଇଟା ଆମଚୁର୍ ଖଣେ ବି ଦେଇ ଦଉଛେଁ। ଝୁରି ଶିକାର୍ ଥି ତ ନି, ଝୁରି ଝୁରା ରାନ୍ଧବ ବେଲେ କିନି ଆମଚୁର୍ ଖଣେ, ଆମଚୁର୍ ଟିକେ ଲଗାବ ବେଲେ ଭଲ୍ ଲାଗ୍ସି। ଆମଟ୍, ଆମଟ୍ ବି କହେସନ୍, ହେନ୍ତା ନୁହେଁ, ଆମଚୁର୍, ଆମଟ୍, ଠକଡ଼ୋ, ହେନ୍ତା ବି କହେସନ୍। ଆଉ ଖାପନି ଖାପି ଦେଲି। ଆଉ ଲୋ ମିଡିୟମ୍, ଲୋ ଥିକେ ଇଟାକେ ଇଏ କରୁଛେଁ ମସଲାକେ। ଆଉ ଦେଖ, 2 ମିନିଟ୍ ପରେ ତେଲ୍ ଗେରା କେନ୍ତା ବାହାରି ବାହାରି କିରି ସାଇଡ୍ ସାଇଡ୍ ଥି ବାହାରୁଛେ। ବୋଲେ ବେଶୀ ବେଲ୍ ନି ଲାଗେ ଇ ସୁର୍ଷୋ ମସଲାଟା। ଆଉ ଦେଖ, ସିମ୍ ଥିକେ ହିଁ ମୁଇଁ ଭାଜିଛେଁ, ଆଉ ମସଲାକେ ଟିକେ ଭଲ୍ କରି ମିଶେଇ ଦଉଛେଁ। ତେଲ୍ ଗେରା ଉପରେ ହେଇକିରି ଆଏବା ବେଲେ ଜାନବ ଯେ ମସଲାଟା ରେଡି ହେଇଗଲା କହିକିରି। ଆଉ ଏଥିକେ ଏଖେନ୍ ପାଏନ୍ ଦେଇଦେଲି, ଯେତ୍କି ଝୋଲ୍ ରଖ୍ବି ହେ ହିସାବର। ବେଶୀ ଝୋଲ୍ ତ ନି କରେ ମୁଇଁ, ବେଲେ ଗିଲାସେ ପାଏନ୍ ଦେଇଛେଁ ଆଉ ମିଶେଇ ଦଉଛେଁ। ତାର୍ପରେ ମତେ ଲାଗ୍ବା କି ଆଉ ଟିକେ ପାଏନ୍ ଦେବି ହେଲେ ଆଉ ଫେର୍ ଟିକେ ଦେବି ପାଏନ୍, ଆଉ ଟିକେ ପାଏନ୍ ଦେବି। ଆଉ ଏଖେନ୍ କିନି ଇ ମସଲା କି ଝୋଲ୍କେ କିନି ଭଲ୍ କରି ଏଖେନ୍ ଖାପି ଦେମା, ଯେନ୍ତା କି ପୁରା ଫୁଟବା। ଆଉ ତାର୍ପରେ ଆମେ ଝୁରିକେ ଲଗାମା। ଆଉ ଇଟା ଯେନ୍ତା ବଲଗିକେ ଯେ ମୂଲ୍ କରଲା କି କିନି, ହେନ୍ତା ମୁଇଁ ଏ କରୁଛେଁ। ଆଉ ତାରପରେ ଝୁରି ମାନକେ ଦେଇ ଦଉଛେଁ। ଆଘୁନୁ ଦେଇଦେବ ବେଲେ କିନି ଝୁରିଟା କିନି ଖଣ୍ଡ ହେଇଯିସି, ଏନ୍ତା ଏ କରଲା ବେଲେ ସଫ୍ଟ ହେଇଯାଇଥିସି ବେଲେ। ଆଉ ଏଥିକେ ମୁଇଁ ଏନ୍ତା ସବୁ ଝୁରିକେ ଦେଇ ଦଉଛେଁ। ଆଉ ବେଶୀ ନି, ଏଟା ଟିକେ ଫୁଟି ଯାଉ ଝୁରି ସାଙ୍ଗେ, ହେତ୍କି ନ ହେଲେ ରେଡି ହେଇଗଲା ଆମର୍ ତୁନ୍। ଭାଜଲା ହେଇଛେ ସବୁ ଭଲ୍ କରି, ଆଉ ବହୁତ ବଢ଼ିଆ ଟେଷ୍ଟି ଲାଗ୍ସି ଏନ୍ତା ରାନ୍ଧଲେ ବି। ମିଶେଇ ଦଉଛେଁ, ଯେନ୍ତା ଟିକେ ବୁଡ଼ି ଯିବା ଭଲ୍ କରି। ଆଉ ଏଦିକେ ଫୁଟୁଥାଉ ଝୁରିଟା, ହେ ଭିତରେ ମୁଇଁ ଧନିଆ ପତରକେ ଧୁଇ ଧୁଆ କରି କାଟି ପକଉଛେଁ। ଧନିଆ ପତର ଟିକେ ଲଗାଲେ ଭଲ୍ ଲାଗ୍ସି ବେଲେ ଆନିଛନ୍। ଏଟା ତ ରହି ରହିକିରି ଏ ବି ହେଇଯାଉଛେ, ହଲଦିଆ ଲେଖି ହେଇଯାଉଛେ। ଫ୍ରିଜ୍ ଥି ରଖଲେ ହେଲେ ରହୁଛେ କେଁ? ଇ ଏନ୍ତା ବାଦଲ ମୌସମ କରିଛେ ଯେ ବାଦଲ ପାଗ୍ ବେଲେ ଟିକେ ଯେତ୍କି, ଟିକେ ବାକି ଲଗେଇ ଦଉଛେଁ। ସରୁ ଜଲ୍ଦି ଜଲ୍ଦି କହିକିରି ସବୁଥି ଟିକେ ଟିକେ ଲଗେଇ ଦଉଛେଁ ମୁଇଁ। ଆଉ କେନ୍ସି ବି ଶାଗ୍ ତୁନ୍ କି କିଛି ବି ଜିନିଷ୍ ରାନ୍ଧବ ବେଲେ କିନି ଥର୍ ଥର୍ ଦେଖି ନି ଲାଗେ, ହେନ୍ତା ଏ, କରୁଥିବ, ଅଲଗା କାମ୍ ବି କରି ହେସି ହେ ସାଙ୍ଗେ ସାଙ୍ଗେ। ଆଉ ଦେଖୁନ୍ ଝୁରିକେ, ହଁ, ଇଟା ବି ପୁରା ବଢ଼ିଆ ସେ ଫୁଟିଗଲାନ, ଭଲ୍ କରି ଯାହା ହେବାର୍ କଥା ହେଇଗଲାନ। ଆଉ ଏଖେନ୍ ମୁଇଁ ବନ୍ଦ କରବି ଗ୍ୟାସ୍, ଧନିଆ ପତରକେ ଦେଇ ଦଉଛେଁ। ଯେତ୍କି ମୁଇଁ ଝୋଲ୍ ରଖବି ହେ ହିସାବର ହେଇଛେ, ଆଉ ବେଶୀ ଇଏ ନି କରେ। ଦେଖ ନହେଲେ ଆଉ ଏଇଟା କିନି ଏଖେନ୍ ଟିକେ ଏନ୍ତା ଦିଶୁଛେ, ଟିକେ ବେଲେ ରଖିଦେଲେ ଏଇଟା ଫେର୍ ବହଲ୍ ହେଇଯିବା ଟିକେ ବାଗିର୍, ବେଲେ ମୁଇଁ ଏଖେନ୍ ବନ୍ଦ କରିଦେବି। ଆଉ ଲଗେଇ ଦଉଛେଁ ଧନିଆ ପତରକେ। ଆଉ ରେଡି ହେଇଗଲା ଆମର୍ ତୁନ୍। ଆଉ ଦେଖ କେତେ ବଢ଼ିଆ କଲର୍ ବି ବଢ଼ିଆ ଆସିଛେ, ଆଉ ଭଲ୍ ବି ଦୁଶଛେ। ଆଉ ମୁଇଁ ବାଢ଼ିକିରି ବି ଦେଖଉଛେଁ। ଆଉ ଝୋଲ୍ଟା ବି ଠିକ୍ ଅଛେ, ବେଶୀ ପାତଲ୍ ହେଇଗଲେ ବି ଭଲ୍ ନି ଲାଗେ। ଆଉ ଦେଖ ଗିନାଥି ବାଢ଼ିଛେଁ। ଆଉ ଝୁରି ଶିକା ରାନ୍ଧଲେ ଆଉ ଆମେ ଅଲଗା ଜିନିଷ୍ ନି ରାନ୍ଧୁଁ। କେତେ ଫଟଫଟ ହେବ। ଆଉ ଏତ୍କି ନ ଆଜି ଆମର୍ ଲଞ୍ଚ, ମାନେ ଦୁଇପହରର୍ ଖାନା। ଆଉ ତାର୍ ପରେ ଖାଇ ଖୁଆ ସାରଲା ପରେ ଇଟା ଆମେ ବେଲବୁଡ଼ିଆ ଟାଇମ୍, ଇଟା ବାବୁ ଶୁଇଛେ, ଆଜି ଲେଟ୍ ସେ ଶୁଇଛେ। ଆଉ ଆମେ ଦୁହେଁ, ସେ ଚାହା ପିଉଛନ୍ ଆଉ ମୁଇଁ ଉଇଲ୍ ଗିରାକେ ରଖୁଛେଁ। ଆଉ ଇନେ କିନି ଉଇଲ୍ କେଜି କେତେ ଟଙ୍କା ହେଇଛେ ଯେ କହି ନି ପାରେ, ବାକି ଇଟା 6 କେଜି ଉଇଲ୍‌କେ 100 ଟଙ୍କା ବୁଲେଇ କେନ୍ଥିଲା। ଆଉ ମୁଇଁ ଇମାନକେ ପଚରାଲି କେତେ ଲେଖା ଅଛେ ମଲ୍ ଥିକେ କହିକିରି ବେଲେ କିନି କହେଲେ 5 କେଜିକେ 100 ଟଙ୍କା, ମାନେ ଶସ୍ତା ଅଛେ ଉଇଲ୍। ଆଉ ଆମର୍ ଆଡ଼େ କେତେ ଲେଖା ହେଇଛେ ଯେ କହେବ, ପ୍ଲିଜ୍ କହେବ, ମତେ ବହୁତ ଭଲ୍ ଲାଗ୍ବା ଜାନଲେ, କାଏଁ କି ମୁଇଁ ଇଟା ଲୁଭେ ଲୁଭେ ରଖି ପକେଇଛେଁ ଏତେ। ଆଉ ବାଛୁଛେଁ, ଦେଖୁଛେଁ କେନ୍ ଭେଲ୍ ଭଲ୍ ଅଛେ କି ନି ନ କହିକିରି। ଆଉ ଅଧା ତ ରାନ୍ଧି ରୁନ୍ଧା କରି ସାରିଲିନ, 2 ଦିନ ହେଲାନ ଇଟା, ଆଏଜ୍ ଦେଖଉଛେଁ। କହିଥିଲି ନା ମୁଇଁ କାଲିର୍ ଭିଡିଓ ଥିକେ, ମୁଇଁ କାଞ୍ଜି ଉଇଲ୍ ଲଗଉଛେଁ ଯେ ଦେଖାବି କହେବି କହିକିରି। ବେଲେ ଇଟା ଏତେ ସାରା ଉଇଲ୍, 100 ଟଙ୍କାର 6 କେଜି ବେଲେ କମ୍ ଏ କାଏଁ କହ? କେତେ ଅଛେ? ଆଉ ଇଟାକେ ମୁଇଁ ରଖିଦଉଛେଁ ସଜେ ସଜେ, ଯେନ୍ଟା ଟିକେ ବାଗି ଏ ଲାଗଲା କିନି ଅଲଗା ରଖିଛେଁ। ଟିକେ ଏନ୍ତା ଚିପି ଦେଖବ ବେଲେ କିନି ଟିକେ ଏ ଲାଗଲେ, ଟିକେ ନରମ୍ ଲାଗଲେ, ମାନେ ଲୁଦବୁଦ୍ ତ ନି ନା, ସବୁ ଭଲ୍ ଅଛେ ଯେ ଟିକେ ହେନ୍ତା ଲାଗଲେ। ଆଉ ଜକନିଆ ଜୁକନି, ଗୁଟେ ଜକନିଆ ଥିଲା ବେଲେ ହେଟା ଅଲଗେଇ ଦେଇଛେଁ, ହେଟା ଜଲ୍ଦି ରାନ୍ଧି ପକାମୁ ଅଲଗା କହିକିରି। ଆଉ ବାକିଟା ଗୁଟେ ଥିକି ରଖିଛେଁ। ଆଉ ବହୁତ ଶସ୍ତା ଅଛେ ଉଇଲ୍, ମତେ ତ ବହୁତ ବଢ଼ିଆ ଲାଗଲା। ଆଉ ଦେଖ, ଇଆଡ଼େ ଶାଗ୍ ତୁନ୍ ବି ବହରେଇଛେଁ ବାବୁ ଲାଗି, ବେଲ୍ ବୁଡ଼ଲାନ, ତାର୍ ଲାଗି ବି ଖଞ୍ଜା କରବି, ସେ ତାର୍ ଲାଗି ଅଲଗା ରନ୍ଧା ବଢ଼ା ଚାଲସି। ଆମେ କୁନୁଆ ଯିସୁଁ ବେଲେ କିନି, "କାଏଁ ଦୀକ୍ଷା ନେଇଛେ ଗୋ ତୁମର୍ ବେଟା?" କହେସନ୍ ମୋର୍ କାକି ମାନେ। ଆଉ ଇଟା ମୁଇଁ ବାବୁ ଶୁଇଛେ ବେଲେ ହେ ସୁରାସୁରି ଅଟା ବି ବହରେଇ ପକଉଛେଁ। ଆଉ ଆଜି ମୁଇଁ ତୁନ୍ ତୁନାରି ନି ରାନ୍ଧେ। ଦେଖ, ଆମେ ସକାଲେ ହେ ତୁନ୍ ଖାଇଛୁଁ, ଝୁରି ତୁନ୍, ଆଉ ଏଖେନ୍ ଅଛେ, ଖାଲି ରୁଟି ବନାବି। ଆଉ ଅଟା ବହରେଇ ପକଉଛେଁ। ଆଉ ଇ ଡବାଟା ସରିଗଲା ବେଲେ କିନି ନୂଆଟା ଅଟା ଭରବି, ଅଟା ଅଛେ ବେଲେ ଇଟା ଧୁଇବାର୍ ଲାଗି ରଖି ଦଉଛେଁ, ଇ ସବୁକେ ଝାରି ଝୁରା କରି। ଯେତ୍କି ଚିଟକିବି ଚିଟକିବି, ଆଉ ବାକିଟା ଡବାକେ ବି ବହରେଇ ଦଉଛେଁ, ଧୁଇ ପକାବି। ଆଉ ମୁଇଁ ଏନ୍ତା କରସି, ଦେଖ, ଯେନ୍ ଡବା ଖାଲି ହେଲା କିନି ହେଟାକେ ମୁଇଁ ଥରେ ଧୁଇ ଦେସି, ଆଉ ଏକା ସାଙ୍ଗେ ସବୁ ଡବା ଖାଲି ହେବା ଆଉ ଧୁଇବି ହେନ୍ତା ନି କହେଁ। ଯେନ୍ଟା ମତେ ଟିକେ ଇଏ ଲାଗଲା କିନି, ଖାଲି ହେଇଛେ ଇଟା ମାସେ ନୁ ହେନ୍ତା ଖାଲି ଥରେ ତ ଖାଲି ହେବା ଭରି ଦେଲେ ଅଟା। ବହୁତ ବଡ଼ ଡବା ଏ, ବନେ ଅଟା ଧରାସି ବେଲେ କିନି ହେଟା ଯେବେ ଖାଲି ହେସି ହେଟାକେ ଧୁଇ ଦେସି, ଆଉ ବାକି ଡବା ମନକେ ବି ମୁଇଁ ଏନ୍ତା କରସି। ଟିକେ ଖାଲି ହେବା କି ସୁରସୋ ହଉ, ହଲ୍ଦି ହଉ, ଯେନ୍ଟା ବି ହଉ, ହେଇ ସାଙ୍ଗେ ମୁଇଁ ଧୁଇ ଦେସି ଆଉ ତାରପରେ ଫେର୍ ଭରସି। ଆଉ ଇଟା ଅଟାକେ ବି ଚିଟକି ପକଉଛେଁ। ଇଟା ଗୁଟେ ମେନ୍ ବୁତା ଏ। ଆଉ ମୁଇଁ ଅଟା ଥି କିନି ନୁନ୍ ନୁନା କିଛି ନି ଲଗେଇ, ଦେଖ, ଖାଲି ଅଟା ଭରାଲି ଆଉ ପାଏନ୍ ଦେଇକରି ଚିଟକୁଛେଁ। ଆଉ ମୁଇଁ ସବୁ ଜିନିଷ୍ ଟିକେ ଯେତ୍କି ହେଇପାରବା ନୁନ୍, ଚିନି ଆଉ ମଇଦା, ଇ ଜିନିଷ୍ ମାନକେ କିନି ମୁଇଁ ବହୁତ କମ୍ ବ୍ୟବହାର୍ ଥି ଲଗାସି। ହେଥିର୍ ଲାଗି ଦେଖ, ଅଟାଟା ହେନ୍ତା ବି ତୁନ୍ ଥି ଖାଇ ହେବା ରୁଟିଟା, ବେଲେ ମୁଇଁ ନି ଲଗେଁ। ଆଉ ଏତେ ପରଠା ପୁରୁଠି ବନାବି କି ପୁଡ଼ି ପୁଡ଼ା ହେଲେ ଟିକେ ଲଗାସି, କାଏଁ ଯେ ହେଲେ ବିନା ଶାଗ୍ ତୁନ୍ ଥି ବି ଏନ୍ତା ବି ଖାଇଦେବ। ହେଥିର୍ ଲାଗି ମସଲା ପୁରୀ ପୁରା ବନାବି ହେଲେ ଟିକେ ଲଗାସି, ଆଉ ଏନ୍ତା ରୁଟି ଥି ତ କେଭେ ନି ଲଗାଏ। ଆଉ ଏଇଟା ହେଇଗଲା ରେଡି। ଟିକେ ବେଲେ ଖାପି ଦେବି, ତାରପରେ ବନାବି। ପଛେ କା କହ, ବେଲେ ଖାଇବାର୍ ଆଘନୁ ବନାବି। ଏଇଟା ଚିଟକି କରି ରଖି ଦଉଛେଁ, ଖାପି ଦେବି ବେଲେ ଟିକେ ବଢ଼ିଆ ସେଟ୍ ବି ହେଇଯାଇଥିବା ଅଟାଟା। ଆଉ ଯେନ୍ ଡବା ମୁଇଁ ଏଖେନ୍ ହାତ୍ ଧୁଉଛେଁ ବେଲେ କିନି ହେଇ ସୁରାସୁରି ଇ ଡବାକେ ବି ଧୁଇ ପକଉଛେଁ। ଅଟା ଚିଟକିଲି ବେଲେ ହାତ୍ ତ ଧୁଇକେ ଲାଗ୍ବା, ବେଲେ ହେଇ ସୁରାସୁରି ମୁଇଁ ଡବାକେ ବି ଚିଟକି ପକଉଛେଁ, ଧୁଇ ପକଉଛେଁ। ଆଉ ବଢ଼ିଆ ଏଇଟା ଗୁଟେ ସୁବିଧା ହେସି, ଆଏଲ ବେସିନ୍କେ ହାତ୍ ତ ଧୁଇବ, ଜିନିଷ୍ ଗୁଟେ ମଡ଼ାଲା ହେଇଥିଲେ ଭଲ୍ ନି ଲାଗେ, ବେଲେ ସାଙ୍ଗେ ସାଙ୍ଗେ କରି ପକାବ, ହେଇ ସୁରାସୁରି ଇ କାମ୍ ଗୁଟେ ବି ତୁଟି ଯିସି। ଆଉ ମୁଇଁ କିନି ଆଜିର୍ ଭିଡିଓକେ ଏଖେନ୍ ବନ୍ଦ କରବି, ଆଉ ଫେର୍ ନେକ୍ସଟ ଭେଟ୍ ହେମା ନୂଆ ଭିଡିଓ ସାଙ୍ଗେ। ଆଉ କାହାକେ କାହାକେ ଯଦି ଜଏନ୍ ବଟନ୍ ଭଲ୍ ଲାଗଲା ବେଲେ ପ୍ଲିଜ୍ ଜଏନ୍ କରବ, ଭଲ୍ ଲାଗବା ମତେ ବି। ଗୁଟେ ବଣ୍ଡିଙ୍ଗଟେ ହେଇଯିବା ଆମର୍ ଭିତରେ। ବହୁତ ଲୋକ୍ ଅଛନ୍ ନିଜର୍ ଭଲିଆ ଲାଗସନ୍, ଯେନ୍ ମାନେ କି ସବୁବେଲେ ସପୋର୍ଟ କରୁଛନ୍, ବେଲେ ବହୁତ ବହୁତ thank you ଆପଣମାନଙ୍କର ଭଲ୍ ପାଇବାର୍ ଲାଗି, ଆଶୀର୍ବାଦ ଲାଗି। ଫେର୍ ଥରେ କହୁଛେଁ, ଇ କଥାଟା କିନି ଯେତ୍କି ଥର କହେଲେ ବି କିନି ମନ୍ ନି ଭରେ ହେନ୍ତା ଲାଗ୍ସି। ଆଉ ଆଜିର୍ ଭିଡିଓ ତ ଏତ୍କି ଥି ରଖମା, ଫେର୍ ଭେଟ୍ ହେମା ନୂଆ ଭିଡିଓ ସାଙ୍ଗେ। ଆଉ ଏନ୍ତା ସପୋର୍ଟ କରୁଥାଉନ୍।